ତ ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓ ଥି। ତ ଦେଖିପାରୁଥିବେ, ଏଇଟା ପାର୍ଟ 2 ଭିଡ଼ିଓ ହେ। ପାର୍ଟ 1 ଯଦି ନୁହେଁ ଦେଖନ୍, ଯାଇକରି ଭିଜିଟ୍ କରୁନ୍ ଚ୍ୟାନେଲ୍କେ। ତ ଇହାଦେ ଗାଡ଼ି ଥି ଆର ଟଲି ମତଲବ ଖୁଲି ଦେଇଛୁଁ, ଆଉ ଇହାଦେ ଆଉ ଗୁଟେ ଟଲି, ଇଟା ବ୍ଲୁ କଲର୍ ଟଲିଟେ ଲଗା ହଉଛେ, ଚାଷୀର ଟଲି ହେ, ହେଦେ 735ଟେ ତାକର୍। ତ ସେ ଗାଡ଼ି ଯାଇ ନାଇଁ ପାରେ, ତ ଟଲି ଇହାଦେ ଲଗା ହଉଛେ। ଆଉ ଇ ଟଲି ଥି ସେ କାଦୋ ଭିତରୁ ସେ ଯେନ୍ ରହେଲା ଧାନ୍ ଆଉ ଟିକେ ରହିଗଲା, ତ ହେତେକେ ଫେର୍ ଆନମା। ତ ଟଲି ଇହାଦେ ଫିଟ୍ ହଉଛେ, ଦେଖିପାରୁଥିବେ। ତ ତାର୍ ପରେ ଯିମା ଡାଇରେକ୍ଟ ଖେତ୍କେ ଇ ଗାଡ଼ି ଟଲି ଲଗେଇକିରି। ତ ଦେଖିପାରୁଥିବେ, ଟିକେ କଡ଼ା ହଉଛେ, କାଏଁ କି ଯେନ୍ତା ଗଲେ ବି ହିଚ୍ ଟିକେ ତଲ୍ ଅଛେ ଆମର୍ ଗାଡ଼ିର। ଆଉ ଲଗଉଛୁଁ, ତାର୍ ପରେ ଯିମା ଖେତ୍କେ ଡାଇରେକ୍ଟ। ତ ଲାଗିଗଲା ଟଲି ଇହାଦେ। ଆଉ ଦେଖିପାରୁଥିବେ, ବ୍ଲୁ କଲର୍ ଟଲି ସାଙ୍ଗେ ଗାଡ଼ିର ଲୁକ୍ସ ଟିକେ ଅଲଗା ଲାଗୁଛେ ଯେନ୍ତା କଲେ ବି। ତ ଫ୍ରେଣ୍ଡସ୍, ପୁରା ଖେତ୍କେ ପହଞ୍ଚି ଗଲାନ ଗାଡ଼ି। ଆଉ ଦେଖିପାରୁଥିବେ, ଟର୍ନିଂ ମାରିକରି ଆଏବା। ଆଉ ସବୁ ଧାନ୍ ତ ନାଇଁ ନେଇଥାଇ, ହେଥିର୍ ଲାଗି ଆଉ ଗୁଟେ ଟଲି ଥି ଘିଚା ପଡ଼ବା, କାଏଁ କି ରାସ୍ତା ବହୁତ ଖରାପ ଥିଲା। ଆଉ ଦେଖିପାରୁଥିବେ, ଟର୍ନିଂ କାଟିକିରି ଗାଡ଼ି ଇଆଡ଼ୁ ଆଏବା। ଫୋର୍ ହ୍ୱିଲ୍ ଅନ୍ ନାଇଁ କରି, ଦେଖିପାରୁଥିବେ ଡ୍ରାଇଭର। ତ ଫ୍ରେଣ୍ଡସ୍, ଇହାଦେ ଲୋଡ୍ ହଉଛେ, ଯେନ୍ତେ କି ରହିଯାଇଥିଲା, ଦେଖିପାରୁଥିବେ। ଅଧା ଲୋଡ୍ କଲୁ କି ଫୁଲ୍ ହେଇଯାଇଥିଲା ଟଲି। ଆଉ ରାସ୍ତା ବହୁତ ଖରାପ କାରଣରେ ଆମେ ଅଧା ଟଲି ହିଁ ନେଇକରି ଗଲୁ। ଫୁଲ୍ ହେଇଯାଇଥିଲା, ତାର୍ ମତଲବ ଆଉ ଲଦିଥିଲେ ବହୁତ ହାଇଟ୍ ହେଇଯାଇଥିତା ଆଉ ଗାଡ଼ି ଫସବାର ଚାନ୍ସ ରହିଥିତା, କାଏଁ କି ରାସ୍ତା ଖରାପ। ତ ବନେଇ ରହିଥାନ୍ ଭିଡ଼ିଓ ଥି, ପାୱାର ଦେଖମା ଇଟା। ତ ଫ୍ରେଣ୍ଡସ୍, ଲୋଡ୍ ହେଇଗଲାନ। ଆଉ ଦେଖୁଁ ଇହାଦେ ଘିଚି ପାରବା କି ନି ଯେ। ଦେଖିପାରୁଥିବେ, ଡ୍ରାଇଭର ଫୋର୍ ହ୍ୱିଲ୍ ଅନ୍ ନାଇଁ କରି, କାଏଁ କି ଇ ଡ୍ରାଇଭର ଆମର୍ ଆର ଗାଡ଼ି ଚଲାସନ୍, ଆଉ ଇଟାକୁ ଏତେ ନଲେଜ୍ ନାଇନ ଫୋର୍ ହ୍ୱିଲ୍ ଚଲାବାର୍। ତ ଇହାଦେ ଅନ୍ କଲେ ଦେଖିପାରୁଥିବେ, ଚାରି ଟାୟାର ସ୍ଲିପ୍ ମାରୁଛେ। ତ ଆଗ୍ ପଛ୍ କରବାର୍ କଥା, ଏତେ ଟିକେ ଭାଇର ଆଇଡ଼ିଆ। 735 ଚଲାସନ୍, ଯେନ୍ତା କଲେ ବି ଟିକେ କମ୍ ରହେ। ଦେଖିପାରୁଥିବେ, ଫୋର୍ ହ୍ୱିଲ୍ର ପାୱାର ପୁରା ଘିଚିକିରି ନେଇଗଲା। ଆଉ ହୁରି ନାଇଁ ଥାଇ ବୋଲି ଇହାଦେ ପ୍ରୋବ୍ଲେମ୍ ହେଲା ଗାଡ଼ିକେ। ଆଉ ପୁରା ପେନ୍ ଅଛେ, ଦେଖିପାରୁଥିବେ। ଏଇନ ଟିକେ ଟର୍ନିଂ ଅଛେ, ଯେନ୍ଟା କି ଆଘର୍ ଭିଡ଼ିଓ ଥି ବି ଦେଖେଇଥିଲି, ଆଉ ସେମ୍ ଲୋଡ୍ ହେ। ତ ପୁରା ଯେନ୍ ଖତରନାକ ରାସ୍ତା ଥିଲା, ଇହାଦେ ଖତମ୍ ହେଲା ଆଉ ଗାଡ଼ି ପୁରା ଘିଚି ଆନଲା। ପାୱାର କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରବେ। ଆଉ ଆପଣଙ୍କର ଫେଭରେଟ୍ ଟ୍ରାକ୍ଟର କେନ୍ଟା ଫୋର୍ ହ୍ୱିଲ୍ରେ, ସେଟା ବି ନିଶ୍ଚୟ କମେଣ୍ଟ କରବେ। ତ ଆଜିର ଭିଡ଼ିଓ ଇନ ହିଁ ରଖମା। ତ ଭିଡ଼ିଓ କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଧନ୍ୟବାଦ, ମିଲମା ଆଉ ଗୁଟେ ନେକ୍ସଟ ଭିଡ଼ିଓ ଥି।